ଜୟ ମା ସମଲେଇ। ଆଜିର ବ୍ଲଗ୍ କେ ଇନୁ ଷ୍ଟାର୍ଟ କରୁଛେଁ। ଜୟ ମା ଅଷ୍ଟରୂପା। ଦେଖ, ଆଜିର ବ୍ଲଗ୍ ମୁଇଁ କାଣା ଆଜି ଶୁକ୍ରବାର କରିଥିଲି, ବୈଭବ ଲକ୍ଷ୍ମୀ ବେଲେ କିନି ଏଇଟା। ଜୟ ମା ସମଲେଇ। ଦେଖ, ଇଟା କାଣା କାଣା କରାହଉଛେ। ଦେଖ, ମା ଅଷ୍ଟରୂପା, ଆଜ୍ ହଉଛେ ଶୁକ୍ରବାର, ମୁଇଁ ଇଟା କାଣା ବୈଭବ ଲକ୍ଷ୍ମୀ କରିଛେଁ ବେଲେ ଦେଖ, ଚାଲ କାଣା କାଣା କରାହେଇଛେ ଦେଖମା। ମୁଇଁ ଦେଖ ବିନା ପିଆଜ ଲେସୁନ୍ ଦେଇକରି କିନି ରାନ୍ଧସି ହେଲା ଶୁକ୍ରବାର ଦିନ। କାଁ କରିକି ପିଆଜ ଲେସୁନ୍ ଦେଇ ନବ ବେଲେ ଫେର୍ କରବ ଥରକେ ଥର ବେଲେ, ହେଥିର୍ ଲାଗି ବିନା ପିଆଜ ଲେସୁନ୍ ଦେଇକରି ରାନ୍ଧିଛେଁ। ଦେଖ, ଦାଏଲ୍, ଖଟା ଆଉ ତରକାରୀ କରିନେଇଛେଁ। ତାପରେ ଫେର୍ ଅଟା ଛିଟକିମି, ଖିରି ବନାମି, ସବୁ କରମି, ପୁରୀ ପୁରା ସବୁ ଛାନି ସାରମି, ତାପରେ ପୂଜା କରମି। ଇଟା ଟାଇମ୍ ହେଇଛେ 2 ବାଜିଲାନ। ଦେଖ, ସେ ଅଂଶ ଅଂଶ ନୁହେଁ ଖାନ୍ତେ। ଚାଲ, ଆପଣମାନଙ୍କୁ ଦେଖାମି ଖିରି ବନାବାର ପ୍ରୋସେସ୍, କେନ୍ତା କରି ମୁଇଁ ଖିରି ବନାମି ଯେ, ଚାଲ ଦେଖମା। ପହିଲା ଦେଖ, ଫାର୍ଷ୍ଟ ଗୁରସ୍ କେ ନେଇକରି ବସେଇ ନେଇଛେଁ ଇଟା, ଆଉ ଭାତ୍ କେ ସାଇଡ୍ ନ ରଖିନେଇଛେଁ, ଇଆଡ଼କେ ସଟର୍ ବଟର୍ ନାଇଁ କରା ବୋଲିକରି। ତାପରେ ଦେଖ, ଗୁରସ୍ ନୁ ଫୁଟିଯିବା। ତାପରେ ସିଆଡ଼େ କୁକର୍ କେ ଧୁଇ ନେମି ଆଉ ରଖିନେମି। ଆଉ ତାପରେ ଫାର୍ଷ୍ଟ କାଣା କରମି କହେମି, କଢ଼େଇକେ ବସେଇନେମି। କଢ଼େଇକେ ବସେଇ ସାରିଲା ପରେ ତାପରେ ଦେଖ, ମୁଇଁ ଇହାଦେ କାଣା କଲି କି ଇଟା ଦେଖ, ଗ୍ୟାସ୍ ଜାଲି ନେମି ଆଉ କିନି କଢ଼େଇ ବସେଇ ନେଲି। ଦେଖ, ତାପରେ କିନି କାଣା କରସି ଜାନିଛ କେଁ? ସେ ଆମର୍ ଇ ଯେନ୍ ଚାଉଲ୍, ଖିରି ଚଉଲ୍ ଅନା ହେଇଥିବା, ଖିରି ଚଉଲ୍ କେ ଧୁଇ ନେମା ଯେ ଫାର୍ଷ୍ଟ ମୁଇଁ କାଣା କରମି ଜାନିଛ କେଁ? ପହଲା ଘି ଟିକେ ଦେମି, ଡାଲଡା ଘି ଡାଲି ନେମି, ଡାଲଡା ଘି ଦେଇକରି ଡାଲଡା ଘି ଦେଇନେମି। ତାପରେ କାଣା କରମି କହେମି କେଁ, ଏଥୁ ହେଟା ଘି ତତି ଯିବା କି କିନି ଗରମ ହେଇଯିବା କି, ତାପରେ ତେଜ୍ ପତର୍ ଦେଇନେମି। ତେଜ୍ ପତର୍ ଦେଇ ସାରିଲା ପରେ ଚଉଲ୍ କେ ଧୁଇଥିମି ଯେନ୍, ଚଉଲ୍ କେ ଧୁଇକରି ଏକେ ସେଥୁ ଦେଇନେମି। ଚଉଲ୍ ଧୁଇନେମି ଆଉ ସେଥୁ ଦେଇନେମି, ଭାଜିନେମି। ଭାଜି ଭୁଜା ସାରମି, ତାପରେ କିନି କାଣା କରମି ମୁଇଁ କହେମି କେଁ, ଭାଜି ଭୁଜା ସାରମି ଯେତେବେଲେ ହେଲା, ତାପରେ ଟିକେ ଭାଜିନେମି, ତାପରେ ଅଲଗେଇ ନେମି। ଆଗରୁ ଧୁଇ ଦେସି କିନି, ତାପରେ ପେନ୍ ଦେଇନେମି। ପେନ୍ ଦେଇକରି ତାପରେ କୁକର୍ ଥୁ ଦେଇନେମି କଢ଼େଇଟା। କୁକର୍ ଥୁ ଦେଇନେମି, କୁକର୍ ଥୁ ଦେଇ ଦୁଆ ସାରମି, ତାପରେ ସିଟି ମରେଇନେମି। ସିଟି ମରେଇନେମି ଚାର୍ ପାଞ୍ଚଟା ସିଟି। ଚାର୍ ପାଞ୍ଚଟା ସିଟି ଯେତେବେଲେ ମାରି ନେବା କି, ତାପରେ ମୁଇଁ କାଣା କରମି କି ସେଟାକେ ବନ୍ଦ କରିନେମି। ବନ୍ଦ କରି ସାରମି, ତାପରେ ପଛେ କେନ୍ତା କରମି, ତାପରେ କାଣା ହେସି କି ଆମେ ଦେଖ, ହେଟା ହେଇ ସାରବା କି ତାପରେ କିନି ସିଟି ସୁଟା ମାରି ସାରବା, ତବ୍ ଯାକରି ମୁଇଁ କାଣା କରସି, ଏଟାକେ ଯେତେବେଲେ ପେନ୍ ଗୁରସ୍ ଦେଇନେମି, ଚିନି ଦେଇନେମି, ଗୁରସ୍ ଚିନି ଦେଇ ସାରମି, ଫେର୍ ଦେଲ୍ ଘୁଟିନିରେ ଘୁଟି ନେମି, ଘୁଟି ଘୁଟା ସାରମି, ତାପରେ ଦେଖ ଅଲଗେଇ ନେମି। ତାପରେ କାଣା କରସି, ଲବଙ୍ଗ ଇଲାଚି ଚୁପି କରି ଦେଇନେମି, ତାପରେ କାଜୁ କିସମିସ୍ ଟିକେ ଟିକେ ଦେମି। ତାପରେ ଫେର୍ କେନ୍ତା କରସି, କାଜୁ କିସମିସ୍ ଦେଇ ସାରମି, ସିଝିଯିବା, ଫୁଟେଇ ନେମି, ଅଲଗେଇ ନେମି। ତାପରେ ଫେର୍ କଢ଼େଇ ବସେଇ ନେମି। କଢ଼େଇ ବସେଇ କରି ତାପରେ ଆମର୍ ତେଲ୍ ଟିକେ ଦେମି, ସନଫ୍ଲାୱାର ତେଲ୍ ବାରିସୁଁ ପୂଜା ପାଠ କଲେ ହେଲା, ସନଫ୍ଲାୱାର ତେଲ୍ ଦେଇନେମି। ସନଫ୍ଲାୱାର ତେଲ୍ ଦେଇକରି ତାର୍ ଉପରେ କାଣା କରମି ମୁଇଁ କହେମି, ସନଫ୍ଲାୱାର ତେଲ୍ ଦେଇନେମି, ତାର୍ ଉପରେ ଦେଇନେମି ତେଜ୍ ପତର୍, ତେଜ୍ ପତର୍ ଉପରେ ଦେଇନେମି ଆମର୍ ସେ କାଜୁ କିସମିସ୍ ଦେଇନେମି। କାଜୁ କିସମିସ୍ ଦେଇନେମି, କାଜୁ କିସମିସ୍ ଦେଇ ସାରମି, ତାର୍ ଉପରେ ମୁଇଁ କାଣା କରମି, ଚିନି ବି ଦେଇନେମି। ଚିନି ଟିକେ ଦେଇନେମି। ଚିନି ଆମର୍ କାଣା ହେସି, ହଲଦିଆ ହେସି, କଲର୍ ନାଇଁ ହେସି କେଁ? ଚିନି ଦେଲେ ଆକ୍ଚୁଆଲି କଲର୍ ହେସି ହେଲା, ବେଲେ ଚିନି ଦେଇନେମା ବେଲେ କଲର୍ ହେଇଯିବା। କଲର୍ ହେଇଯିବା ବେଲେ ତାପରେ କାଣା କର୍ମା ଦେଖ। ତାପରେ କାମ୍ ଧାମ୍ ଇଟା ଓଟା ଉଟି ଚିଟକି ନେଲି, ଓଟା ଚିଟକି ସାରିଲି, ପୁରୀ ବି କରିନେମି ନା, ପୁରୀ କରିନେମି, ଖୁରି ଗିନା ଲଟକା ସଟକା ପଡ଼ିଥିସି, ମାଜି ମୁଜା ନେମି, ସବୁ କାମ୍ ସାରିନେମି। ଛୁଆମାନେ ଖାଉଛନ୍, ଖେଇ ଖୁଆ ବି ସାରବେ, ସବୁ କାମ୍ ତକ୍ ସାରମି। ତାପରେ ଯାଇକି ମୁଇଁ ଦେଖ, ତାପରେ ଇଟା ଓଟା ଚିଟକୁଛେଁ, ଖୁରି ଗିନା ମାଜି ମୁଜା ନେମି, ସବୁ କାମ୍ ଧାମ୍ ସାରିନେମି। ଆଉ ତାପରେ କାଣା କରମି କହେମି କି ଆପଣମାନଙ୍କୁ? ତାପରେ ସବୁ କାମ୍ ଧାମ୍ ସରିଗଲା। ତାପରେ ମୁଇଁ ଦେଖ କାଁ କରସି, ଇହାଦେ କାମ୍ ଧାମ୍ ସାରଲେ କି ମହାପ୍ରଭୁ ଘରକେ ଯାଏସି, ପୁଛି ନେଇ ଆସି। ମହାପ୍ରଭୁ ଘରନୁ ବଲ୍ଟେ ନାଇଁ ଥାଏ, ବଲ୍ଟେ ନାଇଁ ଥାଏ ବେଲେ ବଲ୍ଟେ ଲଗେଇ କରମି, ଲଗେଇ ଲୁଗା ସାରଲେ ତାପରେ ମହାପ୍ରଭୁ ଘରକେ ପୁଛି ପୁଛା ନେମି। ମହାପ୍ରଭୁ ଘରକେ ପୁଛି ନେମି ବେଲେ ତାପରେ କାଣା କରମି କି ମହାପ୍ରଭୁ ଘର ସବୁ ଜିନିଷ୍ ପତର୍ ସଜାଡ଼ିକି ରଖମି। ଚାଲ ମହାପୁରୁ ଘର୍ ଟିକେ ପୁଛି ନେମା, ମହାପୁରୁ ଘର୍ ଟିକେ ପୁଛି ନେମି। ମହାପୁରୁ ଘର୍ ପୁଛି ପୁଛା ନେସି ହଉ କିନି, ତାପରେ କେନ୍ତା କରସି କହେମି, ପହଲାରୁ କିନି ସରଫ ଟିକେ ଦେଇକରି ପୁଛି ନେସି। ସରଫ ଟିକେ ଦେଇ ସାରଲେ ଫିର୍ ଫିନାଇଲ୍ ଟିକେ ବି ଦେଇକରି ପୁଛି ନେସି। ପୁଛି ପୁଛା ଆମକୁ ଦେଖ କାଣା କରବାର୍‌କେ ପଡ଼ବା। ଦେଖ, ହେ ମା ବୈଭବ ଲକ୍ଷ୍ମୀ, ହେ ଅଷ୍ଟ ରୂପ ସ୍ୱରୂପା, ଦେଖ ଆମେ କାଣା କର୍ମା ଇହାଦେ। ପହେଲା ଦେଖ, ପହେଲାରୁ ଆମେ ହଲ୍ଦି ହଉ କି ଅଟା ଗୁଣ୍ଡ ହଉ କି ଜାଣା ହଉ, ଟିକେ ମୁର୍ଜଟେ କାଟିନେମା, ହେଲା। ଯେ ଡିଜାଇନ୍ ଫୁଲ୍ ଜାନବ, ଡିଜାଇନ୍ କରି କାଟବ, ଯେ ନାଇଁ ଜାନଲେ ସ୍ୱସ୍ତିକ୍ ଚିହ୍ନା ବି ଦେଇନେବ। ଆଉ ତାପରେ ଦେଖ, କାଟି ସାରମା, ତାର୍ ଉପରେ ପିଢ଼ା ଗୁଟେ ନେଇକରି ବସାମା। ପିଢ଼ାଟେ ନେଇକରି ବସାଲା ପରେ ତାର୍ ଉପରେ ଆମେ ଲାଲ୍ ଛିଟ୍ ଗୁଟେ ଦେମା, ହେଲା। ଲାଲ୍ ଛିଟ୍ ଗୁଟେ ଦେଇ ସାରମା, ଲାଲ୍ ଛିଟ୍ ଗୁଟେ ଦେଇ ସାରଲେ ତାପରେ ହଲ୍ଦି ଲଗେଇକରି ଚାଉଲ୍ ଟିକେ ଦେମା। ପହେଲା ଗୁରସ୍ ଟିକେ ଲଗେଇକରି ଚାଉଲ୍ ଟିକେ ଦେମା। ଚାଉଲ୍ ଉପରେ କଲସି ବସାମା। କଲସି ଉପରେ କାଣା କର୍ମା ଆମେ, ପେନ୍, ପହେଲାରୁ ସେଠୁ ଗଙ୍ଗାଜଲ୍ ଟିକେ ଦେଇନେମା। ଗଙ୍ଗାଜଲ୍ ଦେଇଥିମା, ସେ ମେଲା ଗଡ଼ୁଥୁ ପେନ୍ ଗଡ଼େ ଦେଇନେମା। ପେନ୍ ଗଡ଼େ ଦେଇ ସାରମା, ତାପରେ ସେନୁ ବସେଇନେମା, ହେଲା। ସେନୁ ବସେଇ ସାରମା, ତାପରେ କାଣା କର୍ମା ଦେଖ, ବସେଇ ବୁସା ସାରଲା ବେଲେକେ ତାପରେ ସେ ଗିନାଟେ ନେଇଥିମା, ଗିନାଟେ ନେଇକରି ଆମେ କିନି ହେ କଂସାର୍ ଗଡ଼ୁ ଗୁଟେ ନେଇଛେଁ, ତାପରେ ତ ଇଟା ପିତଲ୍ ଗଡ଼ୁ ବି ହେବା। ତାପରେ କିନି ଆମେ କାଣା କର୍ମି, ମୁଇଁ ଦେଖ ଦୀପ ଦୁପା ସଜ୍ କରିନେମି, ସବୁ ସଜ୍ କରିନେମି। ଆଉ ସେ ଗିନାଟେ ଯେନ୍ ରଖିଥିମା, ସେ ଗଡ଼ୁ ଉପରେ ରଖ୍ମି। ସେ ଗଡ଼ୁ ଉପରେ ଗିନା ଯେନ୍ ରଖ୍ମି, ସେତୁ କିନି ହଲ୍ଦି ସାନି କରି ରଖ୍ବ, ହେଲା। ହଲ୍ଦି ସାନି କରି ରଖ୍ବ, ଆଉ ସେଟା ରଖିନେମି। ତାପରେ ଲାଲ୍ ଫୁଲ୍ ନିହାତି ଦରକାର୍, ହେଲା। ଲାଲ୍ ଫୁଲ୍ କରବାର୍ କଥା, ମନ୍ଦାର୍ ଫୁଲ୍ ହଉ କି ଜାଣା ହଉ, ତାକର୍ ତ ହଉଛେ ପଦ୍ମ ଫୁଲ୍ ପ୍ରିୟ ହଉଛେ। ତାପରେ ଦେଖ ଆମେ କାଣା କର୍ମା, ସବୁ ଜିନିଷ୍ ତାପରେ ରେଡ଼ି ହେଇଗଲା। ତାପରେ ଫାର୍ଷ୍ଟ ଥୁଇମା ଗଣେଶ। ଗଣେଶ ମହାପ୍ରଭୁଙ୍କୁ ମୁଇଁ ଗୁଧେଇ ପୁଧେଇ ନେସି, ପେଣ୍ଟ ସାର୍ଟ ତାକର୍ କପଡ଼ା ପିନ୍ଧେଇ ନେମି, ବସ୍ତ୍ର। ତାପରେ କିନି ସେଥୁ ତାହାକୁ ବସେଇ ନେମା, ହେଲା, ଚାଉଲ୍ ଟିକେ ଥୋଇକରି। ତାପରେ ଚାଉଲ୍ ଟିକେ ରଖିକରି ମୁଇଁ ଗୁଟେ ସୁପାରୀଟେ ଦେମି, ହେଲା, ସୁପାରୀଟେ ଦେମି, ସୁପାରୀଟେ ଥୁଇନେମା, ସଭେ ଏନ୍ତା କରବେ। ତାପରେ ସୁପାରୀ ଥୁଇ ସାରଲେ ତାପରେ ମା ଲକ୍ଷ୍ମୀଙ୍କର୍ ଫଟୋ ଆନିକରି ରଖ୍ମା। ମା ଲକ୍ଷ୍ମୀଙ୍କର୍ ଫଟୋ ରଖିକରି ମା ଲକ୍ଷ୍ମୀକେ ନୂଆ ବସ୍ତ୍ର ପିନ୍ଧେଇ ନେମା ଆଉ ମାଲା ପିନ୍ଧେଇ ନେମା। ମାଲା ବସ୍ତ୍ର ପିନ୍ଧେଇ ସାରଲା ପରେ ତାପରେ ଆମେ କାଣା କର୍ମା କହେମି, ତାପରେ କିନି ଆମର୍ ଯେନ୍ ଶ୍ରୀଯନ୍ତ୍ର ଫଟୋ ଯାହାର୍ ପାଖେ ଥିବା, ଶ୍ରୀଯନ୍ତ୍ର ଫଟୋକେ ଆନିକରି ସେନୁ ରଖିନେବେ। ଶ୍ରୀଯନ୍ତ୍ର ଫଟୋକେ ରଖ୍ବେ ଆଉ ସବୁ ରେଡ଼ି କରବେ। ଆଉ ପୂଜାରେ ଫାର୍ଷ୍ଟ ଆମକୁ ଲାଗ୍ସି କାଣା କହେମି କେଁ, ମିଷ୍ଟାନ୍ନ ସାମାନ୍ ଟିକେ ଲାଗ୍ସି ବେଲେ ଆମେ ଜାଣା ହଉ, ମିଠା ଟିକେ ନେଇପାର୍ମା କି ତାପରେ ଆମେ ଦେଖୁନ୍ ମିଠା ହଉ କି ସେ ମୋହନ ଭୋଗ୍ ଜାଣା ବି ନେମା। ହେଲେ ମା'ଙ୍କର୍ ପ୍ରିୟ ହଉଛେ ଖିରି, ମା'ଙ୍କର୍ ପ୍ରିୟ ହଉଛେ ଖିରି। ଆମେ ଯଦି ଆପଣମାନେ ବି ବନେଇ ପାରବେ, ଖିରି ଟିକେ ଦେଲେ ମା'ଙ୍କୁ ଭୋଗ ଲଗାଲେ ଭଲ୍। ତାପରେ ଆମେ କଦଲୀ ବି ଆନ୍ମା, ଚାଉଲ୍ ଆନ୍ମା। ମୁଇଁ ଦେଖ କଦଲୀ, ଚାଉଲ୍, ତାପରେ ଗଣେଶଙ୍କର୍ ଲାଗି ଆନିଛେଁ ଦୁବ୍, ତାପରେ ସବୁ ସବୁ ଆନିଛେଁ, ଦୁବ୍ ଚଘେଇ ନେଲି ଗଣେଶକୁ ଦେଖ। ଆଉ କାଣା କାଣା କଲି ଦେଖ, ଇଟା ସୁନାର ଫୁଲି ଗୁଟେ ହଉ କି ସୁନା ହଉ, ସୁନା ଟିକେ ଦେବାର୍ କଥା ଯେନ୍ଟା ଅଛେ ସେଟା ତ ଦେମା ଆମେ। ସୁନା ନେଲ କି ସୁନା ଯାହାର ପାଖେ ନେନ କିନି ରୂପା ବି ଟିକେ ଦେଲ, ଯେନ୍ଟା ବି ଦଉନ୍ କିଛି ନାଇଁ, ଭଗବାନ୍ ଅଛନ୍। ତାପରେ ଦେଖ, ମୁଇଁ ସବୁ ଯଦି ସୁନା ବି ନେନ କିନି ରୂପାର କଏନ୍ ବି ଦେଇନେଲେ ହେସି ହେଲା। ଆଉ ରୂପାର କଏନ୍ ବି ଥୋଇନେଲେ କିଛି ନାଇଁ, ମା'ଙ୍କୁ ଭକ୍ତି ଭାବେ ଡାକଲେ ସବୁ ଶୁନବେ ସେ। ହେନ୍ତା କିଛି ନାଇନ କି ସେ ଇଟା ଦିଅ ସେଟା ଦିଅ ନାଇଁ କହେବା। ତାପରେ ଦେଖ ଆପଣମାନେ, ମୁଇଁ କାଣା କାଣା କରୁଛେଁ। ତାପରେ ମହାପ୍ରଭୁ ଫଟୋ, ଯାହାର ପାଖେ ମୂର୍ତ୍ତି ଅଛେ ମୂର୍ତ୍ତି ବସାବେ, ଯାହାର ପାଖେ ଫଟୋ ଅଛେ ଫଟୋ ବସାବେ। ଆମରଟା ଦେଖ ଫଟୋ ଅଛେ, ମୁଇଁ ଫଟୋ କଲି। ମୁଇଁ ଥରେ କରିଥିଲି, 2 ନମ୍ବର ଥର କଲି, ମୋବାଇଲ୍ ଦେଖି ଦେଖି କରିଛେଁ। ଆଉ ଦେଖ, ମୁଇଁ ଦେଖ ମୋର୍ ମନେ ଜାଣା ମନାସିଛେଁ, ମନାସି କରି କରୁଛେଁ। ହେ ମା ବୈଭବଲକ୍ଷ୍ମୀ, ମୋର୍ ଇଚ୍ଛା ପୂରା କର ମା। ତାପରେ ଦେଖ କାଣା କଲି କି ମୁଇଁ କହେମି କି ଯେତେବେଲେ ଆମେ ସବୁ ସାର୍ମା ଫୁଲ୍ ଫୁଲା ଯେତେବେଲେ, ଦେଖ ଫାଷ୍ଟ ମୁଇଁ କାଣା କଲି, ତାହାକୁ ମା'ଙ୍କୁ ଗଙ୍ଗା ଜଲ୍ ଝିଣ୍ଟି ନେଲି, ଗୁଧେଇ ନେଲି, ଗାଧେଇ ନେଲି ସଫା କରି କରି। ତାପରେ କାଣା କଲି, ବୈଠା ବୁଠି ଜାଲିନେଲି, ତାପରେ ଫୁଲ୍ ମଖେଇ ନେଲି, ଚନ୍ଦନ୍ ମଖେଇ ନେଲି, ସିନ୍ଦୁର୍ ମଖେଇ ନେଲି, ସବୁଆଡ଼େ ସାଇଜ୍ କରି ଫୁଲ୍ ଦେଇନେଲି। ଫୁଲ୍ ଫୁଲା ଦେଇ ସାରିଲି ପରେ, ଫୁଲ୍ ଫୁଲା ଦେଇ ସରିଗଲା ପରେ କିନି ତାପରେ କାଣା କରିଛେଁ ମୁଇଁ, ବତୀ ବୁତା ଜାଲି ନେଲି, ସବୁ ଜାଲି ନେଲି। ତାପରେ ସବୁ ଜିନିଷ୍, ତାପରେ ମୁଇଁ ହଲ୍ଦି ଲଗା ଚାଉଲ୍ ଟିକେ ଧରଲି ଆଉ ଗେଲି ହାତେ ବହି ପଢ଼ଲି ହେଲା, ବହି ପଢ଼ଲି। ଆଉ ମୁଇଁ ଭୋଗ୍ ଲଗେଇଥିଲି, କାଣା କହେମି, ପୁରୀ ଲଗେଇଥିଲି, ମିଠା ଲଗେଇଥିଲି, କଦଲୀ ଲଗେଇଥିଲି, ଆଉ ସବୁ ଲଗେଇଥିଲି। କ୍ଷୀରି ବି କରିଥିଲି। ଫାଷ୍ଟ କରସି ବେଲେ କ୍ଷୀରି ଟିକେ ନେଲି କଲି ମା। ଆଉ ତାପରେ ଦେଖ ମୁଇଁ କାଣା କାଣା କଲି ସବୁ ଜିନିଷ୍। ତାପରେ ଯେତେବେଲେ ଆମେ ସବୁ କରିସାରମା, ମା'ଙ୍କୁ ଯେତେବେଲେ ଆମେ ଗୁହାରି କର୍ମା, ପହେଲା ବହି ପଢ଼ଲା ବେଲକେ ଆମେ ଯେତେବେଲେ ସେ ଶ୍ରୀଯନ୍ତ୍ର ରଖିଥିମା, ଶ୍ରୀଯନ୍ତ୍ରକେ ଧରି କରି କିନି ମୁଡ଼େ ଆମର୍ କପାଲ୍ ନୁ ଲଗେଇ କରି ଜାଣା ମାଗବାର୍ ଅଛେ ମନାସିମା, ଯାହା ଇଚ୍ଛା ପୂରଣ କରବ ବୋଲିକରି କହେମା, ମା'କେ ମନାସିମା, ସେ ମା ମନର୍ ଇଚ୍ଛା ପୂରା କରବେ। ଆଉ ତାପରେ ଦେଖ କାଣା ବହି ପଢ଼ଲି। ତାପରେ ଫୁଲ୍ ଫୁଲା ଦେଇକରି ସବୁ ରେଡ଼ି କରିନେଲି। ତାପରେ ମା ଆସ ବୋଲି ଡାକଲି। ତାପରେ ଦେଖ, ସବୁ ଜିନିଷ୍ କରି କୁରା ସାରଲି। ତାପରେ ଠିକ୍ ଟାଇମ୍କେ ଲାଇନ୍ ବି ପଲେଇଗଲା, ଲାଇନ୍ ବି ପଲେଇ ଆସି। କେତେବେଲେ ତ ରଥ ଘିଚୁଥିସନ୍ ସେଥିର୍ଲାଗି ବୋଲିକରି ଲାଇନ୍ ବି ପଲେଇ ଯାଏସି କହ ତ, ଲାଇନ୍ ପଲେଇ ଯାଏସି। ତାପରେ ଫେର୍ ଲାଇନ୍ ଆସ୍ବା। ତାପରେ ମୁଇଁ ହଲଦିଆ ଛିଟ୍ ଗୁଟେ ବି ଆନିଥିଲି, ମା'କେ ପିନ୍ଧାଲି, ମାଲ୍ ବି ପିନ୍ଧାଲି, ସବୁ କଲି। ତାପରେ ଦେଖ ମୁଇଁ ବହି ବୁହା ବି ପଢ଼ି ପୁଢ଼ା ସାରିନେଲି, ସବୁ କାମ୍ ଧାମ୍ ସାରିନେଲି। ତାପରେ କାଣା କଲି କି ଦେଖ, ତାପରେ ମୁଇଁ ଯେନ୍ଟା ପେନ୍ ଛଡ଼େଇଥିମି, ଭୋଗ୍ ଲଗେଇଥିମି, ସେ ଭୋଗ୍କେ ଖାଏମି। ଯେ ଖାଏବା ପ୍ରସାଦ୍ ଦେଲା ବେଲକେ ଆମେ ସମକୁ ଛୋଟ୍ ମାନଙ୍କୁ ଦେମା, ଛୋଟ୍ ନୁ ବଡ଼୍ ମାନଙ୍କୁ ଦେମା, ସମକୁ ପ୍ରସାଦ୍ ପୁସୁତି ଦେଇ ସାରମା, ଆଉ ତାପରେ ନିଜେ ସେ ପ୍ରସାଦ୍କେ ଖାଏମା, ହେଲା। ଆଉ ତାପରେ ଦେଖ ଫୁଲ୍ ଫୁଲା ଇନୁ ତ ମିଲେନି, ଆମେ ଘିନି ଆନସୁ କେନୁ ପେବ, ଫୁଲ୍ ମିଲେନି, ଘିନି ଆନିଛୁ। ଆଉ ଦେଖ ଦୁବ୍ ବି ଆନିଛେଁ, ଦୁବ୍ କାଁ କରି ଆନିଛେଁ କହ ତ, ଗଣେଶ ଭଗବାନ୍କେ ଚଘାବାର୍ ଲାଗି, ଗଣେଶ ଭଗବାନ୍କେ ଦୁବ୍ ଚଘାଲେ। ପୂଜା ପୂଜି ସାରିଗଲି। ତାପରେ ଦେଖ ସବୁ ଜିନିଷ୍ ତିଆରି କରି କୁରା କରି ଆମର୍ ଅଂଶ ଅଂଶୁକେ ରଥ ଦେଖବାର୍ ଲାଗି ବତେଇ ନେଇଥିଲି, ରଥ ଦେଖି ଯାଇଥିଲେ। ଆଉ ମୁଇଁ ଦେଖ ପୂଜା କଲି, ମୁଇଁ ତ ଯାଇ ନାଇଁ ପାରେ କହେଲି, ଆଉ ଯାଇ ନାଇଁ ପାରିଲିନ, ଟାଇମ୍ ନାଇଁ ହେଲା। ଇଆଡ଼େ ପୂଜା ପାଠ୍ ସବୁ କରବାର୍ ଲାଗି ଆଗର୍ ଦିନୁ ମୁଇଁ ସାମାନ୍ ପତର୍ ସବୁ ଆନି ଯାଇଥିଲି, ଚୁଡ଼ି ଚୁଡ଼ା, ଅଲତା ଉଲତି ସବୁ ପ୍ଲେଟ୍ଟାକେ ବାହାର୍ କରି କରି ଦେଇ ନେଇଥିଲି। ଆଉ ତାପରେ ଦେଖ କାଣା ହେଲା କି ଲାଇନ୍ ଘେଗଲା, ପୂଜା ପୂଜି ସବୁ ସରିଗଲା କି ଲାଇନ୍ ବି ପଲେଇଗଲା। ତାପରେ ଦେଖ ଆମର୍ କାଣା ସବୁ ସରିଗଲା ପୂଜା ପୂଜି ସବୁ। ତାପରେ ପ୍ରସାଦ୍ ଦେଇନେଲି ବି, ସବୁ ପ୍ରସାଦ୍ ପୁସୁତି ଦେଇ ଦୁଆ ନେଲୁ, ପ୍ରସାଦ୍ ବି ମୁଇଁ ବି ଖାଇନେଲି। ତାପରେ କାଣା ହେଲା ଦେଖ, ସଭେ ଖାଇ ପିଇ କରି ଆରେ ଦିନ ତାପରେ କାଣା କର୍ମା, ଆମେ ପୂଜା ପୂଜି ସାରିଲେ ସେ ଚାଉଲ୍ ଥିବା ଯେନ୍ ଚାଉଲ୍କେ ଆମେ ପାରାମାନଙ୍କୁ ଖୁଆଇ ନେମା, ଆଉ ସେ ପେନ୍ ଯେନ୍ ଥୁଇଥିମା କିନି ପେନ୍ ତୁଲସୀ ଚଉରା ମୂଲେ ରୁକି ନେମା ହେଲା। ଆଉ ତାପରେ ଜାଣା ବିଧି ଅନୁସାରେ ପୂଜା କରବାର୍ କଥା ସେଟା ପୂଜା କରବ, ଆଉ ଜାଣା ମା'କେ ସୁମରଣା କରିଥିବ ମନେ ମନେ ସେଟା ସୁମରଣା କରବ, ସବୁ ମା ପୂରଣ କରବେ। ମା ସେ ଦିନ୍ ସାରା ଦେଖବ ପୂଜା କଲେ କେନ୍ତା ଭଲ୍ ଲାଗ୍ସି, ମନ୍ ପୁରା ଶାନ୍ତି ଲାଗ୍ସି, ଭଲ୍ ଲାଗ୍ସି। ସେ ଦିନ ଦିନ୍ ସାରା କାହାକେ ଅସତ୍ କଥା ନାଇଁ କହେବ ଶୁକ୍ରବାର ଦିନ। ତାପରେ ସବୁ ସତ୍ କହେବ। ତାପରେ ଛୁଆମାନଙ୍କୁ ଗାଲି ଝଗଡ଼ା ନାଇଁ ଦେବ କାହାକେ, ଏନ୍ତା କଲି ଝଗଡ଼ା ନାଇଁ କରବ। ତାପରେ କାହାର ଇଟା କଥା ଚୁଗ୍ଲି ନାଇଁ କରବ। ଦିନ୍ ସାରା ଦିନେ ଆମକୁ ମାନବାର୍କେ ପଡ଼ବା। ଆମେ ତ ଚୁଗ୍ଲି ନାଇଁ କରୁ, ଟାଇମ୍ ପଡ଼ଲେ ନାଇଁ କରୁଛୁଁ କେଁ ଯେ। ତାପରେ ଦେଖୁନ୍ କାଣା କାଣା ମୁଇଁ କଲି ଯେ। ତାପରେ ଦେଖୁନ୍, ମୋର୍ ଭିଡ଼ିଓ ଦେଖବାର୍ ଲାଗି ସବୁବେଲେ କଣ୍ଟିନ୍ୟୁ ରହେବେ। ତାପରେ ଦେଖୁନ୍, ନୂଆ ନୂଆ ଭିଡ଼ିଓ ମାନେ ନେଇକରି ଆସ୍ମି ମୁଇଁ ଯାଜ୍ଞସେନୀ। ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ ସବୁବେଲେ ଦେଖବେ ଆଉ ଲାଇକ୍ କରବେ, ସବସ୍କ୍ରାଇବ୍ କରବେ, ଜାଦା ସେ ଜାଦା ସେୟାର କରବେ ଆଉ ସବୁବେଲେ କଣ୍ଟିନ୍ୟୁ ରହେବେ ଦେଖବାର୍ ଲାଗି। ଦେଖ, ଏନ୍ତା ନୂଆ ନୂଆ ଗୁଟେ ପ୍ରୋସେସ୍ରେ ଭିଡ଼ିଓ ମାନେ ଆନ୍ମି ଆଉ ଆପଣମାନଙ୍କୁ ଦେଖାମି, ଆପଣମାନେ ଦେଖିବେ ଆଉ ଜଲ୍ଦି ଜଲ୍ଦି ଲାଇକ୍ କରବେ, ସେୟାର କରବେ। ସବସ୍କ୍ରାଇବ୍ କରବେ। ଏତ୍କି ମୋର୍ ଭିଡ଼ିଓ ଥିଲା। ଜୟ ମା ସମଲେଇ। ଆଉ ଆପଣମାନେ ସଭେ ଭଲସେ ଥିବେ, ଆଶା କରୁଛେଁ। ଆମେ ବି ଭଲସେ ଅଛୁ। ଆପଣମାନେ ତ ସଭେ ଭଲସେ ଥିଲେ କିନି, ଆପଣମାନଙ୍କର ଆଶୀର୍ବାଦ, ଭଗବାନଙ୍କର ଆଶୀର୍ବାଦ ଆପଣମାନଙ୍କର୍ ନୁ ପଡ଼ୁ, ଆଉ ଆପଣମାନଙ୍କର ଆଶୀର୍ବାଦ ଆମର୍ ଉପରେ ପଡ଼ୁ। ଯେନ୍ତା ଯେନ୍ତା କରି ଜହ ସେ ଲାଇକ୍ କରବ, ସବସ୍କ୍ରାଇବ୍ କରବେ, କମେଣ୍ଟ କରବେ, ସେୟାର କରବେ। ରଖୁଛେଁ, ନମସ୍କାର। ପୁଣି ନୂଆ ନୂଆ ଭିଡ଼ିଓ ନେଇକରି ଆସ୍ମି ମୁଇଁ ଯାଜ୍ଞସେନୀ। ଟାଟା, ବାଏ ବାଏ। ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ ସମକୁ ଟାଟା। ବନ୍ଦ କର, ବନ୍ଦ କର। ବନ୍ଦ କର, ଜାଗଲୁ।